ଆଜି ମୋର୍ ମା ଏନ୍ତା ମଟନ ବନେଇଛନ୍ ଯେ ଖାଇକରି ମଜା ଆସିଗଲା। So hey guys, welcome back again. କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ ଆର୍ ମସ୍ତ ଥିବ। ଇହାଦେ ଆମର ଆଡେ ଭୁରି ଭୁରି ପାଏନ୍ ମାରିଛେ, ହେଥିର୍ ଲାଗି ମୁଇଁ ନୁଆ ଧରିଥିଲି, ଏବେ ଘରକେ ଆସୁଛେଁ। ଯେନ୍ତା କି ଦେଖି ପାରୁଥିବ, ଇଆଡେ ଖାନା ବନାବାର ଚାଲିଛେ। ପହେଲା ତ ହାତ ଟିକେ ଧୁଁ, ତାପରେ ଚେକ୍ କରମା ମାଂସ କେନ୍ତା ଅଛି। ଇହାଦେ ମାଂସ ପୁରା ରେଡି ହେଇଗଲା, ଦେଖି ପାରୁଥିବ କେତେ ମସ୍ତ ଦିଶୁଛେ, ହେ କି ନାଇଁ? ପହେଲା ତ ଚଲ ମୋର୍ ବାପା ମାନକେ ଭାତ ଦେଇଦେମା। ଇହାଦେ ଦେଖ, ମୁଇଁ ମୋର୍ ବାପା ମାନକେ ଭାତ ଦେଇଦେଲି, ଏଛେନ୍ ମୋର୍ ଲାଗି ରଖମା ଚଲ। ହଁ, ଇହାଦେ ରଖିଦେଲି। ଆଜ୍ ପୁରା ଚାପି କରି ମଟନ ଖାଇବି। ଇହାଦେ ମୋର୍ ମା ମାନେ ମାଂସ କାଢି ଦଉଛନ୍। ଚଲ ମୋର୍ ବାପା ମାନକେ ଦେଇଦେମା ମାଂସ। ପହେଲା ମୋର୍ ବାପା ମାନକେ ଦେଇଦଉଁ, ତାପରେ ଆମେ ରଖମା। ଚଲ ଏବେ ଭାତ ଖାଇମା। ଦେଖ କେନ୍ତା ବଢିଆ ଦିଶୁଛେ କି ନାଇଁ? ଆରମ୍ଭ କରାଯାଉ, ଆମେ ଏବେ ଭାତ ଖାଇମା। ଚଲ, ଭାତ ତ ବହୁତ ଭଲ ଲାଗୁଥିଲା, ଯେନ୍ତା କି ମା ବନେଇଥିଲେ। ମାଂସ ତ ମସ୍ତ ଲାଗୁଥିଲା, ଟେଷ୍ଟ ପୁରା ଅଲଗ ପ୍ରକାର ଥିଲା। ଆର୍ ହାଡ଼ ଗୋଟେ ଚାପଲି ମସ୍ତ ଲାଗଲା। ଆଜିର ଭିଡିଓ ବାସ୍ ଏତକି। ନେକ୍ସଟ ଭିଡିଓ ଦେଖବାର୍ ଲାଗି ଚ୍ୟାନେଲ କେ ଫଲୋ କରିଦିଅ। ନମସ୍କାର, ଜୁହାର ଆର୍ ଭଲସେ ଥିଅ।